ହେ ପିଲାକେ କହିଦେବ ତ, ଆଇବେ ବଇଲେ। ମତେ? ହଁ ଗୋ ବା। କହିଛନ୍ ଆଇବେ ବୋଲିକି? ଆଇବେ ବୋଲି କହିଛନ୍। କି ଠକୁଛନ୍ କି ସତ୍ କହୁଛନ୍, ମୁଇଁ କେନ୍ତା ଜାନମି? ଗୁଟେ କାମ କର, ଚାଲ ମୋର୍ ସାଙ୍ଗେ ଯେ ଫେନ୍ ଭେଟେଇ ଦେବାର ତୁମେ। ଏ ମା, ଛି, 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 ମତେ ଫେର୍ ନେବୁ? ହଁ। ମୋର୍ ଛୁଆ ପିଲାର ଘର୍ ଦେଖୁଛୁ, ହେନ୍ତି ଡବଲ ଖଟି ପାରମି? ନାଇଁ, ନାଇଁ, ନାଇଁ ରେ ମା, ନାଇଁ, ନାଇଁ, ନାଇଁ ରେ ମା, ନାଇଁ ଯାଅ ମୁଇଁ ରାଧାର ମନ୍ଦିର, ନାଇଁ ରେ ମା, ଜୁହାର କର। ଉଠ, ଉଠ। କେରେ ହୋ? ମୁଇଁ ମୁଡ଼ିଆ ମୁଡ଼ି ମାରୁଛେ ବା, ତୋର ସୁଗା ତୁଇ ଯା। ହେନ୍ତା କରି ମୁଡ଼ିଆ ମାରସେ ନା, ଘୋଙ୍ଗ। ଟିକେ ଏନ୍ତା କରିଦେବୁ, ଘୋଙ୍ଗ ହେଇଯିବ। ଲାଙ୍ଗ ହେ ପଡ଼ିକରି କହେଲେ ମୁଇଁ ସତ୍ କଥା ଇଟା ବଲମି। ତୋର ମୁଡ଼ ଖା। ମୋର୍ ମୁଡ଼ ନି ଖା। ସିଧା ଲାଙ୍ଗ ହେ ପଡ଼ ଯେ ଧୁତି ଇଟା ପ୍ରକୃତ ମତେ ସତ୍ କଥା କହେଲେ ବଲମି। ବୁଆ ଗୋ, ଏନ୍ତି ହେଲା ଧୁତିଟା ଶୁଇଆସି ବୋଲଛୁ ନି ତୁଇ? ଆଦେ, ଗୁଡ଼ ହାତ ଧରିକରି ମାରୁଛେ। ହେନ୍ତା କରି ଇଟା କାଁ ଘୋଙ୍ଗ ଜୁହାର। ବୁଆ ଗୋ। ତୁ ପରା ବୁଆ। ଯେ ସୟନୀ, ପ୍ରକୃତ କହିଛନ୍? କହିଛନ୍ ଗୋ ବା। ବିଶ୍ୱାସ କର, କହିଛନ୍। କେତେ ଲଗେ ଆଇବେ ବୋଇଲେ? ହେ, ପହ ପହନି କେ ଆଇଥିବେ ନ, ନାହେଲେ ଲାଲି ଚାହା ପିଇବେ ବୋଲଥନା ଗୋ କକା। ଆଦେ ପଚର। ପହ ପହନୁ ଗଲେ ଗୁରସ୍ ଚା ପାଏମୁ। ହଁ, ପହ ପହନ ଆଗରୁ ଗଲେ ଗୁରସ୍ ଚା। ଓହୋ, ବୋଇଲେ ପହ ପହନୁ ତାର ମାନେ ମୋର୍ ମାମୁ ଧରିକରି ଗୁରସ୍ ପଲେଇ ଯାଇଥିସି ନ କିନି। ଯେ ସୟନୀ, ତାହେଲେ କହିଛନ୍? ହଁ। ତାହେଲେ ତୁମେ ଯ। ଦେଖି ଚାହିଁକିରି ଯିବୁ। ହଁ। ମୁଇଁ ଯାଉଛେ ହେଲା। ହଁ। ଆଗୋ ଦୂତୀ ଚଲିଲେନି ଯଶୋଦା ନା। ରାଧାପୁର ନିଜେ ଭଗବାନ ହେ ହରି ନାରାୟଣ। କାଣା କହେଲେ ଅଛି ଆମର ଗଜା ବୈଶ୍ୟା ବୁଢ଼ାର କଥା ଗୋ? କେନେ ତମର ବୁଢ଼ା? ଏ ତ ବଇଛେ ଦେଖୁଛୁ, ମେଛା ସୁଆଲୁଛେ। ଏତେ ଡର ରସିଆ, ଯାର ମନକେ ନାଇଁ ହେଲା ଖୁସ୍ ଖୁସ୍, ଖୁସ୍ ଖୁସ୍ ହେଇକିରି ଘର ମାନକୁ ନାଇଁ ଗଲେ ନ। ଆର୍ ଯାର ମନକେ ନାଇଁ ହେଲା, ହା ଦେ ଲାଂ ଲାଂ ହେନେ ପଡ଼ିଛ ନାଇଁ ଗୋ, ପଲାଲେ ନ ପଡଲାଟା ବି। ଦେଖ ତ ଘରର ତାଲା ଦେଇଛେ ଆର୍ ଚାବି ଧରିକିରି ଡର ଦେଖି ଆଇଛେ। ତମର ବୁଢ଼ାକେ ଚାବି ମାଗି ନେଇକିରି ବୁଢ଼ାକେ ଧରିକିରି ଯ। ମା ଗୋ, ଚାବି ମାଗବୁ ପାଞ୍ଚ ଲୁକେ। ଘରକେ ଗଲେ ଛାଲ ଛଡ଼େଇ ଦେବା, ମାଗି ଦେ ତୁଇ ଘା। ପାଞ୍ଚ ଲୁକେ ମନେ। ଯେ ରେ ତୋର, ମାଗି ଦେ, ଚାବି ଟିକେ ମାଗି ଦେ। ମାଗି ଦେ। ଅଜା ବୋଲବୁ, ଆଇ ବସ। କାଁ ବୋଲବୁ? ଘଇତା ବୋଲି, ଘଇତା। ହଏ ଗୋ, ମୋର ସୁର ହଉଥିଲା। କକା ନାଇଁ ବାରୁ। ଆଗେ ପୁତୁରା। ନାନ ବଡୁ। ତାର ବୁଆ ଥୁତନା କା ଦେଖୁଛୁ, ଏ ରେ କାର ମୁଆ ହେ ଶାଗୁଆଟା। ଏ ଶାଗୁଆଟା। ଦେ, ସେ ଚାବି କେନେ ରଖଲ? କେନେ ବଏଲା ଗା? ଖୁଲିରେ। କେନେ ବଏଲା? ସେ ଜୁଲକାରେ ଯେନ୍ ଫୁଲି ନି ଅଛେ। ହଁ। ଏ ଜୁଲକା ଭିତରେ ଯେନ୍ ଫୁଲି ଅଛେ। ହେନ୍ତା ହେଲେ କହିଦେବୁ ଜଲଦି ଟିକେ ଆବା, ହଲ୍ ଢିଲବା। ହଲ୍ ଢିଲୁଛେ? ହଏ। ଭାଇ, ବୁଢ଼ା ହେଲାନୁ, ହଲ୍ ଢିଲଲାନୁ। ଜାଗା। କାର ମୁହାଁ ଅଛ ତ, ମୋର୍ ଘଇତା କତେ ବୁଢ଼ା ବୋଲୁଛୁ? ପତ୍ରେ ଦେଖ, ମୋର୍ ଗାଁ ମା ଜାନିଛନ୍। ମୋର୍ ଘଇତା ବୁଢ଼ା ହେଲେ ବି ନା ଗୋ, ମୋର୍ ଘଇତାର ଗୁଣ ଅଛେ। କାଁ ଗୁଣ? ହେ ନୁନ ନାଇଁ ଲଗାଲେ ବି ଖାସି ତୁନ। ହେଟା ହେନ୍ତା ହେଲେ ବେମାର ହେଇଥିବା। ହଏ, ବେମାର ହଉଛେ। ଆଗ ଧନ କରବାର୍ ଲାଗି। ଧନ? ହଏ। ଇ ନୁନ୍ ଟିକେ ଲାଗି ଧନ କରୁଛୁ? ଲଙ୍କା ଗୁଟେରେ ବି ଧନ କରବୁ, ନୁନ୍ ଟିକେ କାଁ ବୋଲୁଛୁ ରେ, କାର ମୁହାଁ ଅଛ ତ? 5 ଟଙ୍କା ଜିନିଷ। ଆର୍ କେତେ କାଁ? 3000-3000 କମୁଥିଲା, ଯେତେ ହେଲେ ବି ନି ହେଲା। ନି ହେଲା, କାର ମୁହାଁ କେତେ ହେଲା ବା? ମତେ ନୁନ୍ ଗୁଡ଼େରେ ଅଣ୍ଟସି। ହଁ, ହଁ, ଅଣ୍ଟୁଥିବା, ଜନା ପଡୁଛେ। ଜନା ପଡୁଛେ ଗୋ, ଯାହା ପାଏସ ଧରିକି ଯାସ ଆମେ ଜାନିଛୁ। ଜାନିଛୁ? ହଁ। ମୋର୍ ଘଇତାର କାଁ ଗୁଣ ଅଛି ଜାନିଛୁ? 10 ବଜେକେ 9 ଏକର ଜମି ଥୁଇ ଦେସି। କେନେ ଥୁଇ ଦେସି? ତୋର ବୁଆର ଥୁତନା ନେ ଥୁଇସି। କେନେ ବସି? ଜୁତି ଦେସି। କେତେରୁ? 9ରୁ 10। 9ରୁ 10 ବଜେକେ 10 ଏକର। 10 ଏକର। ଆଗ ହେନ୍ତା। ଦାଦା ଜୁହାର। ଭଲ ଥାବ। ନଙ୍ଗଲ ଟିକେ ନି ଖପୁଥିବା। ହଏ, ହଏ। ମା ଆଗୋ। ଇ ଗୁଟେ ଘଣ୍ଟାରେ 10 ଏକର ଜମିନ କିଏ ଜୁତସିବ? କିଏ ଜୁତସି? ମୋର୍ ବୁଢ଼ା ଜୁତୁଛେ। ମୋର୍ ବୁଢ଼ା ଜୁତୁଛେ। ହେଟା ତ ନଙ୍ଗଲ ନି ଖପୁଥିବା, ଉପରେ ଉପରେ ପହଁରେଇ ନେଇ ଯାଉଥିବା। ମା ବର ଭେବାର ପୁଅ, ଆଜିକାଲି କିଏ ଆର୍ କୁଠି ଧଇଲା ନ? ହେଟା ତ ପାୱାର ଟେଲର ରେ। ଓ। ଯେ ବାବୁରେ, ତ ସଖା, ପରର ବୁଦ୍ଧି ହଉଛେ କୁକୁର। ନିଜର ବୁଦ୍ଧି ଠାକୁର। ଆମେ ନିଜର ବୁଦ୍ଧି ବୋଲେ ଆମେ ନିଜେ ମାନିକରି, ହଁ। ନିଜେ ଆମର ମନେ ଭାବିକରି ରାଧାପୁରକେ ଯାଇଥିଲେ, ଯାଇ ସାରତାନ। ଦୂତୀର କଥା ମାନା ନା ବୋଲିକରି ଅସୁବିଧାରେ ପଡନା। ଭୁକେ ମଲା। ନାଇଁ କି ନି? ହଁ। ହରି ହେ ଦୂତିକା ମୁଖର ଶୁଣିବା ଅଚ୍ୟୁତ, ଆରେ ମଦନ ଆଡ଼ରେ ତନୁଆରତ। ଏ ପଲଙ୍କ ତଜି ଉଠିଲେ ମୋହନ। ଚନ୍ଦ୍ରସେନାପୁରେ କଲେ ଗମନ ଯେ ରାଧା ଶୟନ ମନ୍ଦିରେ। ଦ୍ୱାରେ ପ୍ରବେଶ କଲେ ହୃଷିକେଶ ନାରାୟଣ ନାରାୟଣ ହେ। ଆହା କବାଟରେ କର ଦେଲେ ଦୀନବନ୍ଧୁ ହେ। ବାବୁରେ, ତ ସଖା କେନ୍ତା ବତରେ ରାଧାରପୁରକେ ଗଲା ଯିବା? ଧୀରେ ଧୀରେ ଟିକେ ଯିମା। ଧୀରେ ଧୀରେ ଯିବାକେ ପଡ଼ବା। ତରସରିଆ ଯଦି ଯିମା ବୋଲେ ପିଲା ଭଡ଼ ଭଡ଼େଇ ଯିବେ। ବାବୁରେ। ହଁ, ହଁ। ଗୁଟେ ସୁର ସବୁ ଯାଉଛେ ରେ ବାବୁ। ବାବୁରେ, ତାହେଲେ କେନ୍ତା ବତରେ ରାଧାରପୁରକେ ଯିମା ଆମେ? ଧୀରେ ଧୀରେ। ଧୀରେ ଧୀରେ। ହଁ, ହଁ। ଧୁତିର କଥା ମାନି ଭଜି ଆର୍ ଭଇଲେ ବାହାର। ଆର୍ ନିଶା ଯିବି ଇ ରାଧାପୁର ଆର୍ ଭାବି ବଂଶୀଧର। ଧୁତିର କଥା ମାନି ଭଜି ଭଇଲେ ବାହାର। ଆର୍ ନିଶା ଯିବି ରାଧାପୁର ଭାବି ବଂଶୀଧର। ହାୟ ରାଧା ରାଧା ବୋଲି ଯିବା ମୋର ଜୀବନ। ରାଧାପୁରେ ବିଜେ କଲେ ପ୍ରଭୁ ନାରାୟଣ। ହାୟ ରାଧା ରାଧା ବୋଲି ଯିବା ମୋର ଜୀବନ। ରାଧାପୁରେ ବିଜେ କଲେ ପ୍ରଭୁ ନାରାୟଣ। ଉଠ ରାଧା ଉଠ ଗୋ ମୋର ଜୀବନ ଜୀବନ। ତୋ ପୁରେ ଆସିଛି ମାଇ ମୁଇଁ ମନ ମୋହନ। ଉଠ ରାଧା ଉଠ ଗୋ ମୋର ଜୀବନ ଜୀବନ। ତୋ ପୁରେ ଆସିଛି ମାଇ ମୁଇଁ ମନ ମୋହନ। ତୁଇ ଜୀବ ହେଲେ ରାଧେ ମୁଇଁ ତୋର ପରମ। ତୁଇ ପୁଷ୍ପ ହେଲେ ମାଇ ମୁଇଁ ତୋର ବନ। ବାବୁରେ, ଚେତି ଶୁଇଥିବ ଯିଏ। ତ ବାବୁ, ଆମର ପରିଚୟ ଦେଲେ ଭାଲେ ଉଠବେ। ଆଗୋ ନନ୍ଦର ନନ୍ଦନ ମାଗି, ମୋର ନାମ କୃଷ୍ଣ। କେତେ ଶୁଇ ଅଛୁ ଗୋ ମୋର ଜୀବର ଜୀବନ। ଆରେ ନନ୍ଦର ନନ୍ଦନ ମାଗି, ମୋର ନାମ କୃଷ୍ଣ। ଆରେ କେତେ ଶୁଇ ଅଛୁ ଗୋ ମୋର ଜୀବର ଜୀବନ। ଉଠ ରାଧା ଉଠ ଗୋ ମୋର ଜୀବନ ଜୀବନ। ତୋ ପୁରେ ଆସିଛି ମାଇ ମୁଇଁ ମନ ମୋହନ। ଆହା ଗଜଦନ୍ତ ବଳାଙ୍ଗୁର ନିଦ୍ରା ଖଣ୍ଡିକ ଭାଙ୍ଗଳ କିଶୋରୀ। ଓ ହରି। ଆର୍ କିଏ ସେ ଡାକୁଛ ମୋ ନାମ ଧରି, ମୋ ନାମ ଧରି? ରାଧା ଗୋ, ଦ୍ୱାରେ ଡାକୁଛି କୁଞ୍ଜ ବିହାରୀ, କୁଞ୍ଜ ବିହାରୀ ମାଇ ଗୋ, ସଖୀ ଗୋ, ମୋ ନାମ କୁଞ୍ଜ ବିହାରୀ। ଆରେ କୁଞ୍ଜ ବିହାରୀ ଯେ ଶ୍ରୀ ଶ୍ରୀ କସାରୀ ବାବୁ ଗୋ, ମୋର୍ ଗେହ୍ଲା ରାତ୍ରେ ଆସିବେ କିପରି? ନା ନା ରାଧିକା, ମୋର ନାମ ଘନଶ୍ୟାମ, ମୋର ନାମ ଘନଶ୍ୟାମ ଗୋ ମାଇ। ସଖୀ ଗୋ, ମୋର ନାମ ଘନଶ୍ୟାମ। ଆରେ ଘନ ଯେ ଆକାଶ ଚିହ୍ନ ବାବୁ ଗୋ, ମୋ ରାଜା ଖୋଜିଛ ସ୍ୱର୍ଗ ଭୁବନ। ନା ନା ରାଧେ ଗୋ, ମୋ ନାମ କଂସାରୀ, ମୋ ନାମ କଂସାରୀ ସଖୀ ଗୋ, ଆଗୋ ମୋର ନାମ କଂସାରୀ। ଏ ନନୀ। ଓ କହିଲା। କିଏ ଯେ ଆସିକରି ମାଇ ଗୋ, ମାଇ ଗୋ ବୋଲି ଡାକୁଛନ୍, ଜନାଇ ଯେ ତାକର୍ ନାଁ ଗାଡ଼ି ପତ୍ରିକାରେ ଆଇବ ଆର୍ କେନୁ ଆଇଛନ୍ ଯେ। ସତେ କାଏଁ? ଦେଖୁଥିବ ଇନର୍ ପିଲାମାନେ ମହାନ୍ ଲଭାଟା। ହଁ, ଦେଖୁଛେଁ। ଇଚୋର ବାଦ ଏଡ଼େ ଏଡ଼େ ଲମାର ବୁଜାଲି ଧରଥିସନ୍ ମା, ଭୁସି ଗଲା ତେବେ। ହଁ ଲୋ ବନି, ଦେଖୁଛେଁ ଯ। ସେ ନା ଗୋ ବାବୁ। ଓ ବାବୁ। ତମେ କେନୁ ଆସିଛ ପିଲା, ତମର ନାଁ କାଣା ଗୋ? ମୋର ନାଁ ପଚରଉଛ? ହଏ। ମୋର ନାଁ ହଉଛେ କୃଷ୍ଣଚନ୍ଦ୍ର। ହେନ୍ତା କେଁ? ଆର୍ ତମେ କେନୁ ଆସିଛ? ମୁଇଁ ଆଇଛେ ଗୋପପୁରରୁ। ଗୋପପୁରରୁ ଆସିଛ? ହଁ, ହଁ। ସତେ ବୋଲବେ। ହେ ବହୁ, ସେମାନେ ପରେ କୃଷ୍ଣଚନ୍ଦ୍ର। କାଁ ବୋଇଲେ? କିଛି ନି ବୋଇଲେ। ସେମାନେ ପରେ କୃଷ୍ଣଚନ୍ଦ୍ର ଭଗବାନ ପରେ ଗୋପପୁରରୁ ଆସିଛନ୍ ଲୋ। ସତେ କେଁ? ହଏ। ବୋଇଲେ କୃଷ୍ଣ ଯଦି ଆସିଛନ୍ ବୋଇଲେ ଲୋ ବନି। ହଁ ଲୋ। କଥାଟେ ପଚରାମା ଆର୍ କହି ପାରବେ କାଁ ଯତ ବନି ପଚରେ ଆଏବ। କଥା ପଚରାବ? ସତେ କେଁ? ନାହେଲେ କେନ୍ତି ବିଶ୍ୱାସ କରମା? ହେନ୍ତା କେଁ? ହଁ। ବାବୁ ଗୋ, ଓ ବାବୁ। ମୋର ବହୁ ତମକୁ ବିଶ୍ୱାସ ନାଇଁ କଲେ କୃଷ୍ଣଚନ୍ଦ୍ର ଭଗବାନ ଆସିଛନ୍ ବୋଇଲା କେ। ହଁ। ଆର୍ ଗୁଟେ କଥାଟେ ପଚରାମୁ ବୋଲୁଛନ୍। ଏ ଘରକେ ନେଇକରି ପଚରାଲେ ନି ହୁଏ? ଓ, ଘରକେ ନେଇକରି ପଚରାଲେ। ବାହାରେ ପଚରାସନ୍, କାହାକେ ଗୁଟେ ନିୟମ ପଲଙ୍କରେ ବସେଇ ଦେଲେ ନାଇଁ ହେତା? ହଁ, ପଲଙ୍କ ଖାଲି ତ ନାଖିଥାଅ। ପଲଙ୍କରେ ମୋର କାମ ଅଛି। ନନି ଲୋ। ଓ। ଏ ନନି। ଓ କହିଲୋ। ତାହେଲେ କଥାଟେ ପଚରାମା ନାଇଁ କାଁ? ହଏ। ମତେ ନାଇଁ ବିଶ୍ୱାସ ଲାଗବାର ଆଇଥିବେ ଭଗବାନ ବୋଲି କରି। ମତେ ବି ବିଶ୍ୱାସ ନି ଲାଗବାର କେ। ହେନ୍ତା କେଁ? ଘରକେ ନିଅ ଆର୍ ଟେଷ୍ଟ କର। କାଣା ଟେଷ୍ଟ କରମୁ? ବ୍ଲଡ ଟେଷ୍ଟ, ୟୁରିନ ଟେଷ୍ଟ। ଏ ପିଲା, ମୋର ରିଙ୍ଗ ଟିକେ ଟେଷ୍ଟ କର। ହଁ। ୟୁରିନ। Urine, urine. ତାହେଲେ କଥାଟେ ପଚରାମା। ଆର୍ ଉତ୍ତର ଦିଅ ଗୋ ମୋର ଉଦ୍ଧବ ସଖା। ଆମକୁ ଆସିକରି ରାତିରେ କେନ୍ତା ଠକୁଛନ୍ ଦେଖୁଛ ନାଇଁ କେଁ? ବୋଇଲେ ରାତି ଆସିକି ଠକବ, ଆମକୁ ମିଛ କଥା କହେବ। କେନ୍ତା ନାଇଁ କେଁ? ହେ ଗୁଆସ ରାତି ମତେ ଜହ୍ନ ନାଇଁ ଦେଖା। କାଣା ବତି ଜଲୁଛେ ବୋଲୁଛ? ହେନ୍ତା କେଁ? ଆର୍ ଉତ୍ତର ଦିଅ ଗୋ ମୋର ଉଦ୍ଧବ ସଖା। ଏ ଗୁଆସ ରାତି ମତେ ଜହ୍ନ ନାଇଁ ଦେଖା, ପିଲା ଜହ୍ନ ନାଇଁ ଦେଖା। ଉତ୍ତର ଦିଅ ଗୋ ମୋର ଉଦ୍ଧବ ସଖା, ଗୋ ମୋର ଉଦ୍ଧବ ସଖା। ନାଇଁ ଯେ ପାକେ, କେନ୍ତା ହଉଛନ୍ ଜାନିଛ? ଭାଲ୍ ଘରକେ ନେବେ କାଁ ବୋଲିକରି ବଡ଼ା ଉସତ୍ ହେଇଯାଉଛନ୍ ଇମାନେ। ସତେ କାଏଁ? ନାଇଁ କାଁ? ଆରୁ ସତ ବା ନାଇଁ କର ମନ। ଗୁଣା ଅଛି ବାବୁ ଗୋ ତୋର ଯୌବନ ବା, ତୋର ଯୌବନ। ତୁଇ ନି ଦେଖବୁ, ତୁଇ ନି ଦେଖବୁ ମତେ। ବାବୁର ବୟସ ନାଇଁ ହେବାର ତାଲ, ବଢୁନ୍ ବଢୁନ୍ ସିନା ବଢି ଯାଇଛନ୍। କହଲା ନି ହେବାର ତାଲ ବୋଲି? ହଁ? ପିଲାର ବୟସ ନି ହେଲେ ହେଲେ କାଣା ଅଛେ? ଯେତେବେଲେ ଦେଖିଲେ, ଯେତେବେଲେ ଦେଖିଲେ, ଯେତେବେଲେ ଦେଖିଲେ ଗୁହୁଡ଼ା, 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 ଗୁହୁଡ଼ା ଭିତରେ। କାଣା ଗାଈ ଚରାସନ୍ ଯେନ୍ ତ ବଣରେ ବୁଲି ବୁଲି କରି ତ। କାମ ଚଲେଇ ଦଉଛେ। ଜଙ୍ଗଲରେ ଯେନ୍ ଗାଈ ଚରଉଛନ୍। ଆରୁ ସତ ବା ନାଇଁ କର ମନ। ଗୁଣ ଅଛି ବାବୁ ଗୋ ତୋର ଯୌବନ ବା, ତୋର ଯୌବନ। ସତ ବା ନାଇଁ କର ମନ। ସତେ। ଗୁଣ ଅଛି ବାବୁ ଗୋ ତୋର ଯୌବନ ଗୋ, ତୋର ଯୌବନ। ଏ ହେ! ହେଲେ 16 ବର୍ଷ ବ୍ରହ୍ମକୁ ଏତେ ଜୁହାର, ବ୍ରହ୍ମକୁ ଏତେ ଜୁହାର। ହେଲେ 16 ବର୍ଷ ବ୍ରହ୍ମକୁ ଏତେ ଜୁହାର, ବ୍ରହ୍ମକୁ ଏତେ ଜୁହାର। ଆରୁ ତପାତି ଆମର ନନ୍ଦର ବେଟା। ଉତ୍ତର ଦିଅ ଗୋ ମୋର ବୁଝାବ ସଖା। ଏ ଗୁଆସ ରାତି ମତେ ଜନ୍ମ ନାଇଁ ଦେଖା, ପିଲା ଜନ୍ମ ନାଇଁ ଦେଖା। ଉତ୍ତର ଦିଅ ଗୋ ମୋର ବୁଝାବ ସଖା, ଗୋ ମୋର ବୁଝାବ ସଖା। ଆର୍ ଗୁଟେ କଥା ଲୋ ବନି। କଥା ଲୋ? ପଚରାମା ନାଇଁ କାଁ? ପଚରା। ଏନ୍ତା ହେଇଛନ୍ ସିନେ ଇ ପିଲା, ହେଲେ ଗୁଟେ କଥା କାଣା ଜାନିଛ? କାଣା ଲୋ? ଆରୁଟି ନାଗି ସମ୍ପୂର୍ଣ୍ଣ ଦାନ୍ତ। କିଏ କହଲା ନି ଉଠି ବୋଲି? କାଁ ବୋଇଲା? ପିଲା ଉଠାଲାନ, ଉଠାଲାନ। ସତେ ଦାନ୍ତ ଉଠାଲେନ। ଏ ଦେଖ। କେନ୍ତା 6 ବରଷ ହଉଥିଲା ଆର୍ ଉଠୁଥିଲା ବିଚରାଟା। ଦାନ୍ତ। ହଁ। ହେନ୍ତା କେଁ? ହଁ। ଆରୁଟି ନାଗି ସମ୍ପୂର୍ଣ୍ଣ ଦାନ୍ତ। 8 ବରଷର, 8 ବରଷର ତୁହି ବାଳୁ ତ ବାବୁ, ତୁହି ବାଳୁ ତ। ଉଠି ନାଗି ସମ୍ପୂର୍ଣ୍ଣ ଦାନ୍ତ। 8 ବରଷର ତୁହି ବାଳୁ ତ ବାବୁ, ତୁହି ବାଳୁ ତ। କହ କାହୁଁ ବ୍ରହ୍ମ ପାଇଲ ମୋହନ, ମୋର ପାଇଲ ମୋହନ। କହ କାହୁଁ ବ୍ରହ୍ମ ପାଇଲ ମୋହନ ଗୋ, ପାଇଲ ମୋହନ। ଆରୁ ଉଗ୍ରେ ବଲେ କହି ସଂଶୟ ଫିଟା, ରାଜା ସଂଶୟ ଫିଟା। ଉତ୍ତର ଦିଅ ଗୋ ମୋର ଉଦ୍ଧବ ସଖା, ଏ ଉଆସ ରାତି ମତେ ଜଙ୍ଗ ନାଇଁ ଦେଖା, ପିଲା ଜଙ୍ଗ ନାଇଁ ଦେଖା। ଉତ୍ତର ଦିଅ ଗୋ ମୋର ଉଦ୍ଧବ ସଖା। ଏ ଉଆସ ରାତି ମତେ ଜଙ୍ଗ ନାଇଁ ଦେଖା, ପିଲା ଜଙ୍ଗ ନାଇଁ ଦେଖା। ଉତ୍ତର ଦିଅ ଗୋ ମୋର ଉଦ୍ଧବ ସଖା, ଗୋ ମୋର ଉଦ୍ଧବ ସଖା। ମାମୁଁ ଗୋ, ତମେ ତ ସାକ୍ଷୀ ଅଛ, ବାବୁ ଘର ସାଙ୍ଗେ ଯେହେତୁ ଆସିଛ, ଆର୍ ଇହାଦେ ଯେନ୍ କହୁଛ 6 ବର୍ଷ କହୁଥିଲା, ଆର୍ ତାଙ୍କର ଦାନ୍ତ ଉଠୁଥିଲା ଯେନ୍ ବୋଲୁଛ। ଏ ମା, 6 ବର୍ଷ ହଉଥିଲା ଆର୍ ଉଠୁଥିଲା। 6 ବର୍ଷରେ ତାଙ୍କର ଯଦି ଦାନ୍ତ ଉଠୁଥିଲା, ହେନ୍ତା ନାଇଁ ସେ ଗୋ ପିଲା, 16 ବର୍ଷ ନାଇଁ ହେଲେ ବ୍ରହ୍ମ ତେଜ ବି ନାଇଁ ହୁଏ। ନାଇଁ ହେବା। ଜାନିଛ କି ନି? ହଁ। ହେଲେ ବାବୁ ଘରକୁ ସେହି ଟାଇମରେ ଯେତେବେଲେ 16 ସହସ୍ର ଗୋପୀଙ୍କର ସହିତ ସେମାନେ ରାସ କ୍ରୀଡ଼ା କରିଥିଲେ, ଜାନିଛ କି ନି? କିମ୍ବା ମୋହିତ କରି କରି ତାଙ୍କୁ ତାଙ୍କର୍ ଯେତେବେଲେ ଖେଳୁଥିଲେ କିମ୍ବା କେଳି କରୁଥିଲେ, ସେହି ଟାଇମରେ ତାଙ୍କୁ ହେଇଥିଲା କେତେ ବର୍ଷ ଜାନିଛ? କେତେ? 8 ବର୍ଷ ହେଇଥିଲା। 8 ବର୍ଷ? ଯେ ନାଇଁ ହେଇପାରଲା ବୋଲୁଥିଲ? ନାଇଁ ଗୋ ପିଲା, ଯେ 8 ବର୍ଷରେ କାହାର ବ୍ରହ୍ମ ତେଜ ହେସି, କାଁ 16 ବର୍ଷରେ ହେସି। ହେଲେ ସେଇ ଟାଇମରେ ସେ ବ୍ରହ୍ମ କେନୁ ପାଇଲେ, ସେ ଗୋପୀମାନଙ୍କୁ ମୋହିତ କରି ପାରିଲେ, 16 ସହସ୍ର ଗୋପୀମାନଙ୍କୁ? ହେଟା। ଇ କଥା ପଚରେ କରି ଆଏ ବଜ। ହେଟା ମୁଇଁ ଦେଇଥିଲି। ଓଏ, କହିଦେବ ଯ। ବାବୁରେ, ତାହେଲେ ଏଇ କଥା କହିଦେଲେ କବାଟଟା ଖୋଲିଦେବେ କା ବଜରା? ନା ଗୋ ମାଇ। ଓଏ ଗୋ, ମୁଇଁ ସବକର ମାଇ କିନି। ଏ ଗୋ, ମୋର ମାଇ ରସି। ଯ କହିଦେବ ଯେ ବାବୁ ଘରକୁ। ଯେ ବାବୁରେ, ତାହେଲେ କହିଦେମା। ଆଗୋ ଶୁଣ ପୁରାଣର ମସଲା ଆର୍ ଜ୍ଞାନର ଚଟନି ଗୋ ମୋର ରାଧା ମାଇ। ଦେମେନର ମା। ଏ ନନୀ, ବାବୁ ଘରକୁ କହ ଯେ ଏଇ କଥା ସବୁ ବୁଝେଇ କରି ଆଇବେ। ଆଗୋ ଶୁଣ ପୁରାଣର ମସଲା ଆର୍ ଜ୍ଞାନର ଚଟନି ଗୋ ମୋର ରାଧା ମାଇ। ଖୁଲା କରି ଦେ, ଦେଖେଇ ଦେ ବୋଲଛି। ବାବୁରେ, ଆଗ ଶୁଣ ପୁରାଣ ମସଲା, ଜ୍ଞାନର ଚଟନି ଗୋ ମୋର ରାଧା ମାଇ। ଆଗ ଶୁଣ ପୁରାଣ ମସଲା, ଜ୍ଞାନର ଚଟନି ଗୋ ମୋର ରାଧା ମାଇ। ଶୁଣ ଗୋ, ଶୁଣ ମାହି ପୁରାଣର ବାଣୀ। ଶୁଣ ଗୋ, ଶୁଣ ମାହି ପୁରାଣର ବାଣୀ। ବାବୁରେ, ଆଗ ପୂର୍ବେ ବେଦ ବ୍ରହ୍ମା ଜାଣ, ଆର୍ କହିଥିଲେ ପ୍ରାଣ ଧନ ଗୋ, କହିଥିଲେ ପ୍ରାଣ ଧନ। ଆର୍ ପୂର୍ବେ ବେଦ ବ୍ରହ୍ମା ଜାଣ, ଆର୍ କହିଥିଲେ ପ୍ରାଣ ଧନ ଗୋ, କହିଥିଲେ ପ୍ରାଣ ଧନ। ଆର୍ 16 ସହସ୍ର ଗୋପ ନାରୀ ରମିବାର ପାଇଁ ଗୋ ମୋର ରାଧା ମାଇ। ଆର୍ 16 ସହସ୍ର ଗୋପ ନାରୀ ରମିବାର ପାଇଁ ଗୋ ମୋର ରାଧା ମାଇ। ଶୁଣ ଗୋ, ଶୁଣ ମାହି ପୁରାଣର ବାଣୀ। ଶୁଣ ଗୋ, ଶୁଣ ମାହି ପୁରାଣର ବାଣୀ। ବାବୁରେ, ପୂର୍ବେ ବେଦ ବ୍ରହ୍ମା କହିଥିଲେ, ହେ ବିଷ୍ଣୁ, ଦ୍ୱାପର ଯୁଗରେ ଶ୍ରୀକୃଷ୍ଣ ରୂପରେ ତମେ ଜନ୍ମ ହେବ ବୋଇଲି। ହେ ପ୍ରଭୁ, ମୁଇଁ ଅନନ୍ତ ଶଯ୍ୟାରେ ଲକ୍ଷ୍ମୀଙ୍କୁ ଧରିକିରି ବଢ଼ିଆ ଅଛେ, ମୁଇଁ କାହେଁ ଦ୍ୱାପର ଯୁଗରେ ଜନ୍ମ ହେମି ବୋଇଲି। ଆରେ ଦ୍ୱାପର ଯୁଗରେ ଜନ୍ମ ହେଲେ ତମର ବହୁତ ଫାଇଦା ବୋଇଲି। କେନ୍ତା ବୋଇଲେ, 16 ସହସ୍ର ଗୋପ ନାରୀ ସହିତ ରାସ କରବ, ଖେଳାଲୀଳା କରବ, 8 ବର୍ଷ ହଉଥିବା ଛୋଟ ଛୁଆମାନେ ଯେନ୍ତା ଖେଲସନ୍, ହେନ୍ତା ଖେଲିକିରି ତମର ଦିନ କାଲ ଯିବା, କେତେ ସୁନ୍ଦର ବୋଇଲି। ହଁ। ବାବୁରେ, ମୁଇଁ କାଁ ବୋଲି ଜାଣିଛ? ଆଗ ମୁଁ କହିଲି ଅସମ୍ଭବ। ଆରେ ବ୍ରହ୍ମା କହିଲେ ସମ୍ଭବ ଗୋ, ବ୍ରହ୍ମା କହିଲେ ସମ୍ଭବ। ଆରେ ମୁଁ କହିଲି ଅସମ୍ଭବ। ଆରେ ବ୍ରହ୍ମା କହିଲେ ସମ୍ଭବ ଗୋ, ବ୍ରହ୍ମା କହିଲେ ସମ୍ଭବ। ଆରେ ବେଣୁ ଗୋଟି ସମର୍ପିଲେ ହସ୍ତେ ଅଛି ଘେନି। ଏ ମତେ ବେଣୁ ଗୋଟି ସମର୍ପିଲେ ହସ୍ତେ ଅଛି ଘେନି ଗୋ ମୋର ରାଧା ମାଇ। ଶୁଣ ଗୋ, ଶୁଣ ମାହି ପୁରାଣର ବାଣୀ। ଶୁଣ ଗୋ, ଶୁଣ ମାହି ପୁରାଣର ବାଣୀ। ବାବୁରେ, ଆରେ ଆବୁ, ଇନେ ରିସ୍ ଦେଲେ କାଁ କବୁ? ଆରେ ନିଜର ତ ନିଜେ ଭୁଲ କରବୁ, ଆର୍ ପର ଲୋକେ ଦୋଷ ଦେଲେ ନି ହେଇପାରେ। ହେଁ? ସବୁ ବଲ ତ ଦେବେନ୍ ଢୁଲିଆକେ। ଉଠେ ଉଠେ ମରିଯିବୁ। ହେଲେ ବାବୁ କିଛି ନି। ତୋର ବୁଆ ଆନି ଦେବା, ଖାଇବୁ ବୁଆ। ହେଁ? କାମ ନି କି ଧାମ ନି, ବାବୁ ବଜେଇ ସାରିଲେ ସଲା ତାର କାରବାର। ଆର୍ ନିନ୍ଦା ନି ଦେବୁ କାହାକେ ରେ ବାବୁ। ତୋର କାମ ଯେନ୍ତା କରୁଛୁ, ନାନୁ ମୁଡ଼ି ଆଇବୁ ଦେବତା ଆ। ବାବୁରେ, କାଣା ହେଇଛେ? ସେଇ ବେଦ ବ୍ରହ୍ମା କହିଲେ, ହେ ବିଷ୍ଣୁ, ତୁମେ ଏଇ ଦ୍ୱାପର ଯୁଗରେ ଜନ୍ମ ହେବ, ମୁଁ ଗୋଟେ ବେଣୁ ବ୍ରହ୍ମ ପଠେଇଦେମି। ସେଇ ବେଣୁ ବ୍ରହ୍ମରୁ ତମେ 16 ସହସ୍ର ଗୋପ ନାରୀ ସହିତ ରାସ କରବ ବୋଲିଥିଲେ। ହଁ। କାଁ ବୋଲିଥିଲେ? କାଁ ସେଇ ମୋର ବେଣୁ, ବେଣୁ ଅର୍ଥ ହଉଛେ, ବାବୁରେ, ଏକ୍ସନ ନି ଦେଖା ରେ ବା, ତନେ ମୁଇଁ ବୁଢ଼ା ମାଷ୍ଟର। ତୁଇ ଯେନ୍ ସ୍କୁଲେ ନି ପଢୁଥିଲୁ କାଁ, ହେ ସ୍କୁଲେ ମୁଇଁ ଲେକ୍ଚର ଥିଲି। ହଏ। ହଏ, ହଏ। ବାବୁରେ, ତ ଯେତେବେଲେ ସେଇ ବ୍ରହ୍ମା କହେଲେ ବିଷ୍ଣୁଙ୍କୁ, ବେଣୁ ବ୍ରହ୍ମ ପଠେଇଦେମି ବୋଇଲେ, ସେଇ ବେଣୁ ବ୍ରହ୍ମରୁ ବ୍ରହ୍ମ ଜାତ ହୁଏ। ବ୍ରହ୍ମ ବୋଇଲେ ତିନି ପ୍ରକାର, ଗୁଟେ ଜ୍ଞାନ ବ୍ରହ୍ମ ଏବଂ ଶରୀର ମଧ୍ୟରେ ଗୁଟେ ବ୍ରହ୍ମ ଏବଂ ଗୁଟେ ରାସ ଗୁଟେ ବ୍ରହ୍ମ। ହଁ। ତ କେନ୍ ବେଣୁ, କେନ୍ ବ୍ରହ୍ମ ଥିଲା? ଏଇ ବେଣୁରେ ରାସ ବ୍ରହ୍ମ ଥିଲା। ମାନେ ମୋର୍ ବେଣୁ ବଜେଇ ଦେଲେ, 1600 ଗୋପୀ ମଧ୍ୟକେ ମଧୁର ଲାଗି କରି ତାଙ୍କୁ ପ୍ରେମ ଭୁଲରେ ପଡ଼ିଯାଉନ୍। ମୁଇଁ ଗଲା ପଡ଼ି ଯାଉଥିଲି ନା ବାବା। ହଁ। ଯେ ବାବୁରେ, ସଖା, ଏଇ ବେଣୁ ବ୍ରହ୍ମରୁ ଜାତ ହୁଏ ବ୍ରହ୍ମ ଏବଂ ପ୍ରେମ ବ୍ରହ୍ମ ଜାତ ହୁଏ। ତ ସଖା, ଆର୍ କାଣା ହେଇଛେ ଜାନିଛ? ଆଗୋ ତେଣୁ 8 ବର୍ଷ ଜାଣ, ଆରେ ତେଣୁ 8 ବର୍ଷ ଜାଣ, ମୁଇଁ ତ ନାରୀ ରମଣେ ସକ୍ଷମ ଗୋ, ନାରୀ ରମଣେ ସକ୍ଷମ। ଆରେ ତେଣୁ 8 ବର୍ଷ ଜାଣ, ମୁଇଁ ତ ନାରୀ ରମଣେ ସକ୍ଷମ ଗୋ, ନାରୀ ରମଣେ ସକ୍ଷମ। ଆରେ ଦେଖ ନରସିଂହ ପୁରାଣ ଉଗ୍ରସେନ ଭଳି, ଆରେ ଦେଖ ନରସିଂହ ପୁରାଣ ଉଗ୍ରସେନ ଭଳି ଗୋ ମୋର ରାଧା ମାଇ। ଏ ଶୁଣ ଗୋ, ଶୁଣ ମାହି ପୁରାଣର ବାଣୀ, ଶୁଣ ଗୋ, ଶୁଣ ମାହି ପୁରାଣର ବାଣୀ। ବାବୁରେ, ତେଣୁକରି 8 ବର୍ଷର 1600 ଗୋପ ନାରୀ ସହିତ କୃଷ୍ଣ ରାସ ଲୀଳା କରିଥିଲେ। ବାବୁରେ, ମାଇ ହରକେ ହେଲା କାଁ ପଚରା? ନା ଗୋ ମାଇ। ଆଗୋ ମାଇ। ହଏ, ତୁଇ ଗଲା ମାଇ ବୋଲତୁ ରହିଛା। ତତେ ମାଇ ବୋଲଛେ। ବାବୁରେ, ଆମର ସେ ମହାକୁର ଭାଇ କିଛି ଭାରତ ମୁଦ୍ରା ଅର୍ପଣ କରିଛନ୍ତି, ତାଙ୍କୁ ମା ସୁରେଶ୍ୱର ମହେଶ୍ୱରୀ ଘଣ୍ଟ ଘରେ ରଖିଥାନ୍ତୁ ଆନନ୍ଦ ଦେବାର। ହରି ବୋଲ। ତାଙ୍କ ଚରାପଦରେ ପୁଷ୍ପ ବୃଷ୍ଟି କରନ୍ତୁ ଆନନ୍ଦ ଦେବାର। ହରି ବୋଲ। ଏହିପରି ରାସ ଲାଗେ ଆନନ୍ଦ ଦେବାର। ହରି ବୋଲ। ହଁ। ଖାଲି ଭାରତ ମୁଦ୍ରା କାଣା ସେ ଅଷ୍ଟ୍ରେଲିଆ କି ଇଣ୍ଡିଆ ବୋଲସ ବା? ହଁ, ନାଇଁ, ନାଇଁ। India, India. India ଟା। ବାବୁରେ, ହେଲା ବେଲେ କବାଟଟା ଖୋଲି ଦିଅ ବଲ। ଏ ବାବୁ, ଖୋଲି ଦେମି କାଁ ହେଲା? କେନ୍ତା କରି ଖୋଲି ତ? ବା, ମତେ ଖୁଲ ବୋଇଲେ ଯେ। ନାଇଁ ଲୋ ବନି, ଗୁଟେ କଥା କହେବ ଯେ କାଣା ଜାନିଛ? କାଁ କଥା? ମୋର୍ ଦାଦା ଘରେ ନାଇଁ ନ ଗୋ ବାବୁ, ଆର୍ ମୋର୍ ଦାଦା ଆସଲେ ଯାଇକରି ତୁମେ ଆସବ ଯେ ଲୁକି, ନାହେଲେ କାଁ ବୋଲବେ ବୋଲବ ଜାନିଛ, ଆର୍ କହିଦେବ ଯେ ବାବୁ ଘରକୁ। ସତେ କେଁ? ହୁଁ। ବାବୁ ଗୋ। ହଁ। ତମେ ଫିରି ଯାଅ ପିଲା, ମୋର୍ ବହୁ ମତେ ରେଶମି ହେଉଛନ୍, ଯ ଫିରି ଯାଅ ବୋଲି କହେବ ଯ ବୋଲୁଛନ୍। ଆରୁ ତମର୍ ଦାଦା ଆସଲେ ଯାଇ ଆସବେ ବୋଲି କହୁଛନ୍। ଯେ ତମେ ଗୁଟେ କଥା କର, ବାରି ଆଡୁ ପଲେଇ ଆବ। ଆଗୋ, ବାରି ଆଡୁ ପଲେଇ ଆବ, ପଲେଇ, ପଲେଇ। ଆଁ? ବାରି ଆଡୁ ଆମେ? ବାରି ଆଡୁ ଆବାର ଲୋକ ଆମେ ନୁହେସେ। ଆମେ ଯାହା ହେବା ଆଗାଡ଼ିଆ। ଆମେ ନା ଜେନାରେ ହେବା, ତାଲା ଫଟେଇକିରି ଯିବାର ଲୋକ। ବାବୁରେ, ମାଇ ଘରକେ ଆମେ କଥାରେ ପଚରା, ଏଟା ଜଣା ପଡୁଛେ ମାଇ ଘର ଘର ନୁହେସେ ବୋଲିକରି। ଆର୍ ମାଇ ଘର ଘର ବୋଲିଥିଲେ ତ ଆମକୁ ଜାନିକରି ଜାନି ସାରତେ ନ, ନାଇଁ କି ନି? ଆମେ କଥାରେ ପଚରାମା, କେନ୍ତା ପଚରା, କଥାରେ ପଚରାମା, କେନ୍ତା ପଚରା? ଶୁଣ ଶୁଣ ସଜନୀ ଗୋ ଦେଇ କରି ମନ। ଦେଖୁଛ, ଆମକୁ ଫେର୍ ଲଦେଲେ ନାଇଁ ଫିରି ବୋଲିକରି। ଆଗୋ କଥା ଗୋଟେ କହୁଛି ଗୋ ଦେବଟି ପ୍ରମାଣ। ମୋର୍ ମା ମୋର୍ କନ୍ୟା ତୁମେ ଗୋଟେ ମୋର ମାଇ। ଭଞ୍ଜା ବୋଲି କେଭେ ମତେ ଗୋ ଚିହ୍ନିଲ ତ ନାଇଁ। ବାବୁରେ। ତାକର ତାକର ମାର ହେଇଯିବେ। ତାକର ଭିତରେ ହେସି ହେନ୍ତା। ନିଆଁ ଫୁଟି ଯାସି, ଦାରୁ ଦାରୁ ଗନ୍ଧି ଯିବା। ହେଲେ ନିଆଁ ନି ବାହାରେ, କୁଲା ଖାଲି ବାହାରସି। ବାବୁରେ, କାଣା ହେଇଛେ ଜାନଛ? ଆଗୋ ସୁପକ ସୁପ୍ରଭା ଗୋ ମାଇ ତୋର ପିତା ମାତା। ଜନ୍ମ ହୋଇଥିଲ ତୁମେ 12ଟି ଦୁହିତା। 12 ଭଉଣୀଙ୍କର ନାମ ଗୋ ବୁଝାଇ ତ ଦେବ। ତୁମେ ଅଛ ଇନେ ମାଇ ଗୋ ଆର୍ କେନେ ରହେଲ? ବାବୁରେ। ଏ ମା, ଥୋ, ତୋର ବାଦ୍ୟ ଫାଟି ଯିବା, ଫାଟି ଯିବା। ବାବୁରେ, ସୁପର୍ଣ୍ଣ ଗର୍ଭରୁ ମୋର୍ ମାଇ ଜନ୍ମ ହେଇଥିଲେ, ମାନେ ମୋର୍ ମାଇ ଘରେ ଜନ୍ମ ହେଇଥିଲେ। ଏମାନେ କେତେଟା ଜନ୍ମ ହେଲେ ଜାଣିଛୁ? ଘୁଷୁରୀ ଫ୍ୟାମିଲି। ଘୁଷୁରା ଫ୍ୟାମିଲି? ହଁ, 12ଟା ଖାଲି ବହେନ ଜନ୍ମ ହେଇଥିଲେ। ହେଥିର୍ଲାଗି କାହାକେ ତାହେଲେ ଘୁଷୁରା ଟୋକର ହେଇଛନ୍ ବୋ? ଘୁଷୁରା ଟୋକର। ଦିହି ପାର୍ ଲାଗିଛେ ବୁଝଛୁ ତ? ଦିହି ପାର୍। ଖାଇଲା ପିଇଲା ଘର ଝି, ଆମେ କେନ ନି ପାଇବାର ଯେ ନି ଖାଇବାର। ପିଲା ଜାଣା ଦେଖିଲେ କୁଟି ଦେସନ୍, ଗନ୍ତରା ତରା ଯାହିଁ ବୋଲେ ଚରି ଦେସନ୍। ବାବୁରେ, ତ ସଖା, 12 ଭଉଣୀ ଜନ୍ମ ହେଇଥିଲେ। ହେଲେ 12 ଭଉଣୀରୁ, 12 ଭଉଣୀଙ୍କର ନାଁ କାଁ କାଁ ନା? କାଁ କାଁ ନା? ଆର୍ ସେ 12 ଭଉଣୀ ମଧ୍ୟରୁ ତୁମେ କେତେ ନମ୍ବର, ନାଇଁ କି ନି? ନାଇଁ, ତମେ କେତେ ନମ୍ବର? କେତେ ନମ୍ବର? ବାବୁରେ, 12 ଭଉଣୀ ନମ୍ବର ତୁମେ କେତେ ନମ୍ବର? ଆର୍ ସେ 12 ଭଉଣୀରୁ 11ଟା କେନେ ରହିଲେ, ଆର୍ ତୁମେ ଏକଲା କେନ୍ତା ରହେଲ? କେନ୍ତା ରହେଲ? ଆଗୋ 12 ଭଉଣୀ କେନ୍, ଆଗୋ 11 ଭଉଣୀ ସତେ ଗୋ କେନ୍ଠାନେ ରହିଲେ? ତୁମେ କେନ୍ତା ମର୍ତ୍ତ୍ୟପୁରେ ଗୋ ତୁମେ ତ ରହିଲେ? 11 ଭଉଣୀ ମାଇ ଗୋ କେନ୍ଠାନେ ରହିଲେ? ତମକୁ ଏକଲା ଛାଡ଼ି ଦେଇ ଗୋ କେନ୍ଠାନ୍କେ ଯେ ଗଲେ? ଏହି ବିଷୟ ଗୋ ମାଇ ବୁଝାଇ ତ ଦେବ। ତେବେ ଜାଣିବି ଗୋ ସତେ ମୋର ମାଇ ଆଜ। ଆଗୋ ମାଉସୀ, ମୋର୍ ବୁଆ ପଚରଉଥିଲା ତମକୁ। ମୋର୍ କାକା ମତେ ଭୁଲି ନାଇଁ ପାରେ। ମୋର୍ ତୁନ ଶାଗ ବୋଇଲେ ଡେଲି। ତୋର୍ ତୁନ ଶାଗ ବୋଇଲେ ନାଇଁ କହତ ରେ ମା। ଯେ ବାବୁରେ, ସେଇ 12 ଭଉଣୀ ମଧ୍ୟରୁ ତୁମେ କେତେ ନମ୍ବର? ଆର୍ ସେ 12 ଭଉଣୀ ମଧ୍ୟରୁ 11ଟା କେନେ ରହିଲେ, ଆର୍ ତୁମେ କେନ୍ତା ଏକଲା ରହିଗଲ? ଇ କଥା ଯଦି କହିଦେଲେ, ଆମେ ଜାନି ପାରମୁ ଇଟା ଆମର୍ ମାଇ ଘରେ ବୋଲିକରି। ନନୀ ଲୋ। କେନ୍ତା କର୍ମା ବୋଲଛେ ମୁଇଁ। ହେଥିଲାଗି ଚିନ୍ତା କରସ? ମୁଇଁ ଅଛେଁ, ଚିନ୍ତା ନାଇଁ କରବ। ବୋଇଲେ କହିଦିଅ ଧର। କହେମି କି ମାଡ଼ର ଉପରେ ଯିମି ମୁଇଁ? ଯ ସେନେ, ଇଟା କହି କରିଛ। ହଏ। ମୁଇଁ ଅଛେଁ, ଚିନ୍ତା ନାଇଁ କର। ଆଗୋ ବାବୁ, ହେଲା କି ନାଇଁ ଗୋ? ଇତାକେ ଦେଖ, ତମର ବାରସଲେ ଖୁତାଲା ନ। ଯିବାର ଏମ୍ ନି ନୁଆରୁ। ଆମର ଯିବାର ଏମ୍ ନି ନୁଆରୁ। ଆମେ ଇନେ ଖୁତାମୁ ନ। ବାବୁରେ, ଇ କଥା କହାର କବାଟଟା ଖୋଲ ବଲ। ନନୀ ଲୋ, ତାହେଲେ କହିଦେମା ନାଇଁ କାଁ? ଆର୍ ଶୁଣ କଲା କାନକୁ ମୁରାରୀ ପାଣି। ଆର୍ ଆମେ ଯେ ଅଟୁ ଗୋ ଦ୍ୱାଦଶ ଭଉଣୀ। ଏ ମା, କହ ପୁତା, କହ ପୁତା। କହୁଛେ, ମତେ ପୁତା ବୋଲବ କାଁ ଗୋ? ହଏ, ଆର୍ କାଁ ବୋଲମି? ପୁତା ବୋଲମି। ଏନ୍ତା କାଁ? ହେଲେ ଆମକୁ ପଚରେଇଛନ୍, କାଣା ଜାନିଛ? ଯେତେବେଲେ 12ଟା ବୁହେନ୍ ତମେ ଜନ୍ମ ହେଲ, କିଏ କିଏ କେନ୍ କେନ୍ ରହେଲେ, ତାକର୍ ନାଁ ମାନେ କାଏଁ କାଏଁ ନା, କେନ୍ ନମ୍ବରରେ କେନ୍ ନାଁ ଅଛେ ବୋଲିକରି, କିଏ କିଏ କେନ୍ ନମ୍ବରରେ ଜନ୍ମ ହେଇଛନ୍, କେତେ କେତେ ନମ୍ବରରେ ଆର୍ କାର୍ କାର୍ ନାଁ କାଣା ବୋଲିକରି କହିଛନ୍। ସତେ, ତାହେଲେ କହିଦଉଛେଁ ହେଲେ। ଆର୍ ବ୍ରହ୍ମାଲିଙ୍ଗୁ ଆମେ ହଇଲୁ ଜନ୍ମ, ଶୁଣ କହୁଛି ମୋ ଭଉଣୀ ନାମ ଗୋ, ବାବୁ ଶ୍ରଦ୍ଧା ପ୍ରଥମ ଭଉଣୀ। ଆର୍ ଦ୍ୱିତୀୟରେ ସତୀ ତୃତୀୟଟି ଜାଣ। ହଁ, ହଁ। ଆର୍ ଦ୍ୱିତୀୟରେ ସତୀ ତୃତୀୟଟି ଜାଣ। ହଁ, ହଁ। ଭାନୁମତୀ ନାମ ଗଣି ଚତୁର୍ଥେଣ। ଖ୍ୟାତି ବୋଲି ତାଙ୍କ ନାମ ଗୋ। 4 ନମ୍ବରରେ ଖ୍ୟାତି ବଳି ବୋଲି କରି ତ ଗଲେ ଗୋ ମାମୁ। ହେଲେ 5 ନମ୍ବରରେ କିଏ ଯେ କହି ଦଉଛେ ବାବୁ ଘରକୁ, ତମେ ସାକ୍ଷୀ ତ ନାଇଁ କେଁ? କହିଦେମି ତ। ଆର୍ ପଞ୍ଚମ ଭଉଣୀ ଇନ୍ଦୁମତୀ ନାମକ, ବାବୁ ଷଷ୍ଠରେ ଜନମ କାନ୍ତି। ଆର୍ ସପ୍ତମରେ ଊନପ୍ରଭା ମୋ ଭଉଣୀ, ଆର୍ ସପ୍ତମରେ ଊନପ୍ରଭା ମୋ ଭଉଣୀ, ଆର୍ ଅଷ୍ଟମେ ଆଭା ଜନ୍ମନ୍ତି ରେ ମୋରେ ଗୋ, ସିରିବାଳି ଜନ୍ମ ଗେଲେ। ସିରିବାଳି ଜନ୍ମ ଗେଲେ ଗୋ ମଙ୍ଗନ ମୋର, ସିରିବାଳି ଜନ୍ମ ଗେଲେ। ନନିଲ, 9 ନମ୍ବରରେ ସିରିବାଳି ଜନ୍ମ ହେଲେ। ହଁ। ତାରପରେ ଆସବା 10 ନମ୍ବର। 10 ନମ୍ବରରେ କିଏ ଜନ୍ମ ହେଇଛନ୍ ଜାନିଛ? କିଏ ଲୋ? ଆର୍ ଦଶମେ ରୁଦ୍ରାଣୀ ଜନ୍ମ ଭଉଣୀ ଗୋ। ବାବୁ ବିଷ୍ଣୁପ୍ରଭା ଏକାଦଶ। ହେଲେ ଦ୍ୱାଦଶରେ ମୁହିଁ ଜନମ ଲଭିଲି। ଦ୍ୱାଦଶ ବଳନ୍ତେ 12 ଗୋ ମାମୁଁ। ନାଇଁ କାଁ? ହଁ, ହଁ। ଆର୍ ଦ୍ୱାଦଶରେ ମୁହିଁ ଜନମ ଲଭିଲି। ବୋଇଲେ ସବକନୁ ତମେ ଛେଦଲିଟା? ହଁ, ଆର୍ ତମେ ବି ଛେଦଲାଟା। ନାଇଁ, ନାଇଁ। ଟୁକେଲ ଜାତମକୁ ଛେଦଲିଟା ବସନ୍, ଲାଷ୍ଟକେ ଜନ୍ମ। ଆର୍ ଆମ ମନକୁ ତ ସୁରବାବୁ ବସନ୍। ହଁ, ମୁଇଁ ସୁରୁଟା, ସୁରୁଟା ବସନ୍। ହଁ, ମୁଇଁ ସାନଟା ଗୋ ପିଲା। ଆର୍ ଦ୍ୱାଦଶରେ ମୁହିଁ ଜନମ ଲଭିଲି। ତମେ ବି ସାନଟା, ଏଡ଼କିଟା। ହଁ, ମୁଇଁ ଆମରଟା ବି ଏଡ଼କିଟା। ହଁ, ମୁଇଁ ସବକନୁ ସାନ ଗୋ ପିଲା। ହଏ, ପିଲାଟା। ତମର ବାବୁ ବି ସାନଟା। ହଏ, ଏଡ଼କିଟା। ଏନ୍ତା କାଁ? ବୋଲେ ହେଥିର୍ ଲାଗି ଆମରଟା ବୋଲୁଛ, ଆମର ସଖା ବୋଲୁଛ ତ? ହେ ବାବୁ ତ ସାନ ବଢ଼ୁନ୍ ବଢ଼ୁନ୍ ବଢ଼ି ଯାଇଛନ୍, ଉଷ ଖାଇକରି, ବଚ୍ ଖାଇକରି ଗଛ ଲେଖାନ୍ ବଢ଼ି ଯାଇଛନ୍। ହେଲେ ଦ୍ୱାଦଶରେ ମୁହିଁ ଜନମ ଲଭିଲି। ଆର୍ କାନ୍ତା ମୋ ନାମ ବିଦିତ କର୍ଣ୍ଣାଟକରେ। ସର୍ବ ଭଉଣୀ ରହିଲେ ଗୋ। ଦେଖ ତ, କାଁ ବଲବେ ହେ ଲୁକେ ବାକେ, ଇମାନେ ତ ଯାହା ଆଇଛନ୍ ଆମକୁ ହିଁ ନିସ୍ତା କରୁଛନ୍। ଭଲ୍ ବଲବେ, ଦୁହି ନନ୍ଦ ଭାଉଜ दिल के दिल मिलाकर प्यार होता है ବୋଲେ। ଏ ଦେଖ, ଦେଖ, ସୁନ୍ଦର କେନ୍ତା ଆଖି ମଲକେଇ ଦଉଛନ୍। ହେଲେ ନନିଲେ, ହଁ, ଆମେ ତ ବାବୁ ଘରକୁ କହିଦେଲା, ସେ 12 ଭଉଣୀ କିଏ କିଏ, ଆର୍ କିଏ କେନେ ରହେଲେ ବୋଲି କରି, 11ଟା ଭଉଣୀ ମୋର୍ ରହେଲେ, ମାନେ ମୋର୍ ନାନୀ ମାନେ ବୋଇଲେ ବି ସେଟା ଚଲବା। ସେମାନେ ମୋର୍ ନାନୀ ମାନେ ରହେଲେ, ବଡ଼ ବଡ଼ଟା ଯାକର ରହେଲେ, କର୍ଣ୍ଣାଟକ ଦେଶକେ ଖଟି ଗଲେ। ତାରପରେ ମୁଇଁ ଗୋପପୁରରେ ରହେଲି, କେନେ ଜାନିଛ? କହିଦେମା ତାହେଲେ ନାଇଁ କାଁ? ବାବୁ ଘରକୁ ଫେର୍ ବୁଝେଇଦେମା। ଆର୍ ଗୋପପୁରେ ମୁଇଁ ବୃଷଭାନୁ ଗୃହେ ଗୋ, ବାବୁ ପାଳିତ ରୂପେ ରହିଲି। ଆର୍ ଯଦି ଅବିଶ୍ୱାସ ଅଛି ଗୋ ମୋହନ, ଆର୍ ଦେଖ ଗୁପ୍ତ ଭାଗବତ ଗୋ। କହିଦେଲି ସତ ସତ। ନନିଲା, ବାବୁ ଘରକୁ କହ, ଆମେ ତ କହିଦେଲା, ଆର୍ ଫିରି ଯିବେ ଯ, କହିଦେବ ଯ। ବାବୁ ଗୋ। ଓ ବାବୁ। ହେଲା କିନି ଗୋ ପିଲା? ହେବାରଟା ହେଲା। ଏବେ ବି ଜାନନୁ ଆମେ ମାଇ ଘର ବୋଲି କରି। କବାଟ ଟିକେ ଗଲେ ଗଲେ ଖୋଲି ଦେ ତ ବୋଲେ ଭଲ ହେତା। ଲୁକେ ବାକେ କାଁ ବୋଲେ ସକାଲ ପାଇଲାନ। ହେ ଦେ ମନ ନା। ଆଗ ଲୁକେ ବାକେ ଜାନବେ ତାର ଭଞ୍ଜାରେ କେତେ ଦିନ ଆଇଛେ, ଗୁੜ ଧୋଇକରି ପାନ୍ ପିଇବେ ବୋଲବେ। ହଏ। ନନିଲ, ଇତାକୁ ଆର୍ ନାଇଁ ଛାଡୁନ, ମତେ ଇହାଦେ ଆର୍ ବିଶ୍ୱାସ ନାଇଁ ଲାଗଲା। ସତେ କେଁ? ନାହେଲେ ଘରକେ ନେଇଥିତା, ଜାନିଛ କି ନି? କେନ୍ତା କେଁ? ସେଥିଲାଗି ଫେର୍ ଗୁଟେ କଥାଟେ ପଚରାମା। ପଚରା, ପଚରା। କାଣା ଜାନିଛ? ଏ ନନି। ଓଲୋ। ପଚରାମା ନାଇଁ କାଁ? ହଁ, ହଁ। ନନିଲ। ଓଲୋ। ପଚରାମା। ହଏ। ଆର୍ କିମ୍ପାଇ ପଡ଼ିଲ ନା ଗୋ ଫାସେ। ବାବୁ ଲଙ୍କା ଦେଶେ ଗୋ, ଲଙ୍କା ଦେଶେ। ସତେ! ଆର୍ କେନ୍ କାଇଁ ପଡ଼ିଲ ନା ଗୋ ଫାସେ। ଆର୍ କେନ୍ ପାଇଁ ପଡ଼ିଲ ନା ଗୋ ଫାସେ, ବାବୁ ଲଙ୍କା ଦେଶେ ଗୋ, ଲଙ୍କା ଦେଶେ। କେନ୍ ପାଇଁ ପଡ଼ିଲ ନା ଗୋ ଫାସେ, ବାବୁ ଲଙ୍କା ଦେଶେ ଗୋ, ଲଙ୍କା ଦେଶେ। କେନ୍ ପାଇଁ ପଡ଼ିଲ ନା ଗୋ ଫାସେ, ବାବୁ ଲଙ୍କା ଦେଶେ ଗୋ, ଲଙ୍କା ଦେଶେ। କେନ୍ ପାଇଁ ପଡ଼ିଲ, କେନ୍ ପାଇଁ ପଡ଼ିଲ ନା ଗୋ ଫାସେ। ନନୀ ଲୋ, ଯାହାର କାନ୍ଧେ କୋଦଣ୍ଡ, ପୃଥ୍ୱୀ ହୁଏ ଖଣ୍ଡ ଖଣ୍ଡ। ସତେ କାଏଁ? ଯେ କି ଶ୍ରୀରାମଚନ୍ଦ୍ର ଭଗବାନ, ଧନୁର୍ଧାରୀ ଭଗବାନ ନାଇଁ କାଁ? ହଏ। ସେମାନେ ପୁଣି ବିପଦରେ ପଡ଼ିଛନ୍, ସେଥିଲାଗି କଥାଟେ ପଚରାମା। ଆର୍ ଯାହାର କାନ୍ଧେ କୋଦଣ୍ଡ, ପୃଥ୍ୱୀ ହୁଏ ଖଣ୍ଡ ଖଣ୍ଡ ଗୋ, ପୃଥ୍ୱୀ ହୁଏ ଖଣ୍ଡ ଖଣ୍ଡ। ଯାହାର କାନ୍ଧେ କୋଦଣ୍ଡ, ପୃଥ୍ୱୀ ହୁଏ ଖଣ୍ଡ ଖଣ୍ଡ ଗୋ, ପୃଥ୍ୱୀ ହୁଏ ଖଣ୍ଡ ଖଣ୍ଡ। ସେ କିମ୍ପା ପଡ଼ିବ ନା ଗୋ ଫାସେ, ପଣି ଲଙ୍କା ଦେଶେ, ସେ ଲଙ୍କା ଦେଶେ। ସେ କିମ୍ପା ପଡ଼ିବ ନା ଗୋ ଫାସେ, ପଣି ଲଙ୍କା ଦେଶେ, ସେ ଲଙ୍କା ଦେଶେ। ଆର୍ କିମ୍ପାଇ ପଡ଼ିଲ, କିମ୍ପାଇ ପଡ଼ିଲ ନା ଗୋ ଫାସେ। ନନୀ ଲୋ, ଏ ନନୀ, ଆର୍ ଗୁଟେ କଥାଟେ ପଚରାମା, ଯଦି ବି ସେ ନାଗ ଫାସ ବନ୍ଧନରେ ବାନ୍ଧି ଗଲେ, ସେ ନାଗ ଫାସ ତକୁ କେ ଦେଲା ଇନ୍ଦ୍ରଜିତକୁ ଗୋ, କେ ଦେଲା ଇନ୍ଦ୍ରଜିତକୁ? ସେ ନାଗ ଫାସ ତକୁ କେ ଦେଲା ଇନ୍ଦ୍ରଜିତକୁ ମା, କେ ଦେଲା ଇନ୍ଦ୍ରଜିତକୁ? ପୂର୍ବେ ରହିଥିଲା କାଙ୍ଗାର ପାଶେ, ବାବୁ ଲଙ୍କା ଦେଶେ ଗୋ, ଲଙ୍କା ଦେଶେ। ପୂର୍ବେ ରହିଥିଲା କାଙ୍ଗାର ପାଶେ, ବାବୁ ଲଙ୍କା ଦେଶେ ଗୋ, ଲଙ୍କା ଦେଶେ। ଆର୍ କିମ୍ପାଇ ପଡ଼ିଲ, କିମ୍ପାଇ ପଡ଼ିଲ ନା ଗୋ ଫାସେ। ଆର୍ କିମ୍ପାଇ ପଡ଼ିଲ, କିମ୍ପାଇ ପଡ଼ିଲ ନା ଗୋ ଫାସେ। ନନୀ। ହଁ, ନନୀ। ହଁ, ପୁତା। ଖାଲି ପୁତା। ଯେ ଆର୍ ଗୁଟେ କଥା କାଣା ଜାନିଛ? କହେମି ତ, ଆର୍ ପୁରାଣେ ଦେବ ପ୍ରମାଣ, ଆଗ ମୋର ମନ ମଙ୍ଗନ ଗୋ, ଆଗ ବାପ ଶ୍ୟାମ ଘନ। ପୁରାଣେ ଦେବ ପ୍ରମାଣ, ଆଗ ମୋର ମନ ମଙ୍ଗନ ଗୋ, ଆଗ ବାପ ଶ୍ୟାମ ଘନ। ବିପିନ ବଲେ ବସନ୍ତ ଗଙ୍ଗା ସେ ବାବୁ ଲଙ୍କା ଦେଶେ ଗୋ ଲଙ୍କା ଦେଶେ। ବିପିନ ବଲେ ବସନ୍ତ ଗଙ୍ଗା ସେ ବାବୁ ଲଙ୍କା ଦେଶେ ଗୋ ଲଙ୍କା ଦେଶେ। କିମ୍ କାଇଁ ପଡ଼ିଲ, କିମ୍ କାଇଁ ପଡ଼ିଲ ନାଗ ଫାଶେ। କିମ୍ କାଇଁ ପଡ଼ିଲ, କିମ୍ କାଇଁ ପଡ଼ିଲ ନାଗ ଫାଶେ। ନନୀ ଲୋ, ଗୁଟେ କଥା ଇନେ ପ୍ରଶ୍ନ କାଣା ଅଛି ଜାନିଛ? କାଣା ଲୋ? ଯେ ଯଦି ଇଟା କୃଷ୍ଣ, ଦ୍ୱାପର ଯୁଗର କୃଷ୍ଣ ବଏଲେ, ହଁ ଲୋ। ତ୍ରେତୟା ଯୁଗରେ ସେମାନେ ଶ୍ରୀରାମଚନ୍ଦ୍ରଙ୍କର ଅବତାର ହେଇଥିଲେ। ଆଚ୍ଛା, ଆଚ୍ଛା, ଆଚ୍ଛା। ସେହି ଟାଇମରେ ତାପରେ ରାବଣଙ୍କର ସହିତ ଯୁଦ୍ଧ କରବାର୍ ଲାଗି ଯେହେତୁ ଯାଇଥିଲେ, ହଁ, ହଁ। ସେ ଟାଇମରେ କାଣା ହେଇଛେ ଜାନିଛ? କାଣା ହେଇଛେ? ଯେତେବେଲେ ଯୁଦ୍ଧ କରବାର୍ ଲାଗି ଯାଇଥିଲେ, ଇନ୍ଦ୍ରଜିତ ଆସିଥିଲେ ଯୁଦ୍ଧ କରି ତାଙ୍କର ସହିତ। ଯୁଦ୍ଧ କରି ଯାଇଥିଲେ। ପହେଲା କରି। ତାପରେ ରାବଣ ତ ପଛେ ଆସିଲେ। ହେଲେ ସେହି ଟାଇମରେ ନାଗପାଶ ଅସ୍ତ୍ରରେ ସେଇ ଶ୍ରୀରାମଚନ୍ଦ୍ର ଭଗବାନକେ ଆର୍ ଲକ୍ଷ୍ମଣକୁ ବାନ୍ଧି ଦେଇଥିଲେ। କେନ୍ତା କେ? ତାରପରେ ଗରୁଡ଼ ପକ୍ଷୀ ଆଇଲେ ଆର୍ ତାଙ୍କୁ ଉଦ୍ଧାର କରିଛନ୍। ସତେ କେ? ଜାନିଛ କାଇଁ? ସତେ ଲୋ ନନୀ। ହେଲେ ଏଇ ଭଗବାନମାନେ ହେଇକରି କେନ୍ତା କରି ସେଇ ଟାଇମରେ ନାଗପାଶ ବନ୍ଧନରେ ବାନ୍ଧି ହେଲେ, କେନ୍ ପାପ କରିଥିଲେ ଇମାନେ? ସତେ ଭଗବାନ କି ନୁହେଁ କିଏ ଜାନିଛେ? ଆର୍ ହଁ, ସତେ ଭଗବାନ କି ନୁହେଁ କିଏ ଜାନିଛେ? ଆର୍ ଯଦି ବି ବାନ୍ଧି ହେଲେ ଇମାନେ, ଗୁଟେ କଥା ଲୋ ବନି, କାଣା ଜାନିଛ? ଆଁ? କହିଦେମା ତ, ସେ ନାଗପାଶ ଅସ୍ତ୍ର କେନୁ ବାହାରିଥିଲା? ପୂର୍ବରେ କେନୁ ଇନ୍ଦ୍ରଜିତ ପାଇଥିଲା, ସେଟା ପୂର୍ବରୁ କେନୁ ଜାତ ହେଇଥିଲା କିମ୍ବା କେନୁ ବାହାରିଥିଲା? ସେ କଥା ଯଦି ବୁଝିକରି କହେବେ, କେନ୍ ପୁରାଣରେ ପ୍ରମାଣ ବି ଅଛେ ବୋଇଲେ, ତାପରେ ବିଶ୍ୱାସ କର୍ମା। ବାବୁରେ, ଶୁଣଲୁ ତ ସବୁ, ତାହେଲେ କହିଦେମା। ଆଗ ସମୁଦ୍ର ମନ୍ଥନ ଗୋ ହେଲା ଯେ କାଳେ ଅନେକ ଦ୍ରବ୍ୟ ଗୋ ତହୁଁ ବାହାରିଲେ। ହଁ। ଆଉ ଅମୃତକୁ ଦେବେ ବାଣ୍ଟି ଖାଇଲେ। ଐରାବତ ହସ୍ତୀକୁ ଇନ୍ଦ୍ରଙ୍କୁ ଦେଲେ ଯେ ଲକ୍ଷ୍ମୀଙ୍କୁ ଯେ ନାରାୟଣ। ଆଗ ଚନ୍ଦ୍ରକୁ ଯେ ଶିବ ଗୋ ଧାରଣ କରିଲେ। ଆଗ ଚନ୍ଦ୍ରକୁ ଯେ ଶିବ ଗୋ ଧାରଣ କରିଲେ। ସୁବର୍ଣ୍ଣ ନେଲେ ବରୁଣ ହେ ସୁୟନ, ଶୁଣ ଦେଇ କରି ମନ। ବାବୁରେ, ସମୁଦ୍ର ମନ୍ଥନ ଯେତେବେଳେ ହେଇଥିଲା, ପ୍ରଥମରେ ଅମୃତ ବାହାରିଥିଲା। ସେ ଅମୃତକୁ ତ ମଗଡ଼ମାନେ ବାଣ୍ଟିକିରି ଖାଇଲେ। ଦୁଇ ନମ୍ବରରେ ଐରାବତ ହସ୍ତୀ ବାହାରିଲା, ସେ ଐରାବତ ହସ୍ତୀକୁ ଇନ୍ଦ୍ରଙ୍କୁ ଦେଇଦେଲେ। ତିନି ନମ୍ବରରେ ଚନ୍ଦ୍ର ବାହାରିଲେ, ଯେ ସେଇ ଚନ୍ଦ୍ରକୁ ଶିବ ତାଙ୍କର ମସ୍ତକରେ ଧାରଣ କଲେ। ବାବୁରେ, ଶିବଙ୍କର ମସ୍ତକେ ଧାରଣ କବା ହେତୁ ତାଙ୍କର ନାଁ ହେଲା ରବି। ସଖା, ରବିଚନ୍ଦ୍ର ବୋଲି କହେସନ୍। ତେଣୁକରି ସେଇ ରବିଙ୍କର ଅଂଶରେ ବାବୁ, ସେ ଚନ୍ଦ୍ରଙ୍କର ଅଂଶରେ ରବି ଜନ୍ମ ହେଲେ ବୋଲିକରି ରବିବାର ଦିନ ଛୁଟି ହେସି। ସେ ଆଗେ ଗୋଟେ ପ୍ରଶ୍ନ ପଚାରିଥିଲେ। ହଁ, ରବି। ତାରପରେ ତାଙ୍କର ଗୁରୁଙ୍କର ପତ୍ନୀକୁ ବି ସେମାନେ ହରଣ କରିଥିଲେ। ଗୁରୁଙ୍କର ପତ୍ନୀକୁ ହରଣ କରିଥିଲେ ବୋଲିକରି। ସେ ଦିନ ଥିଲା, ରବିବାର ଦିନ ପଡ଼ିଥିଲା। ହଁ। ରବିବାର ଦିନ। ଗୁରୁଙ୍କର ପାଠ ଯେତେବେଳେ ପଢିଦେଲେ ତାଙ୍କ ଆଶ୍ରମକେ, ହଁ। ସେ ଗୁରୁ ମାତାକେ ଯେତେବେଳେ ହରଣ କରବା ଲାଗି କହିଲେ, ଚାହିଁଲେ, ସେଇ ଗୁରୁ ବାପା ଅଭିଶାପ ଦେଇଥିଲେ ସେଇ ରବିବାର ଦିନ ବୋଲେ ଏଇ ରବିବାର ଦିନ ପାଠଟା ପୁରା ଛୁଟି ହେଇଯାଉ ବୋଲେ। ସେଦିନ ଆର୍ ଶିକ୍ଷା ନାଇଁ ମିଲୁ ବୋଲି କରି, ହଁ। ସେମାନେ ଅଭିଶାପ ଦେଇଥିଲେ ପିଲା। ରବିଙ୍କୁ ଦେଇଥିଲେ। ହଁ। ବାବୁରେ, ଯେତେବେଳେ କି ଚନ୍ଦ୍ର ଜନ୍ମ ହେଲେ ତିନି ନମ୍ବରରେ, ଚାରି ନମ୍ବରରେ ଲକ୍ଷ୍ମୀ ଜନ୍ମ ହେଲେ, ଯେ ବିଷ୍ଣୁ ନେଲେ, ପାଞ୍ଚ ନମ୍ବରରେ ବାବୁରେ ସୁବର୍ଣ୍ଣ ଜନ୍ମ ହେଲା। ସେଇ ସୁବର୍ଣ୍ଣକୁ ବରୁଣଙ୍କୁ ଦେଇଦେଲେ। ସମୁଦ୍ର ମନ୍ଥନ ଯେତେ ବାହାରି ଯାଉଥାଏ, ସବୁ ଦେବଗଣ ମାନେ ନେଇତେ ଯାଉଥନ୍। ବାବୁରେ, ହେଲେ ଜଣେକେ ନେଇ ଦଉଥାଏ। କାହାକେ ଜାଣିଛୁ? ଆଗ ବାସୁକୀର ପତ୍ନୀ ଗୋ ମନସା ଜାଣାର ବିଚାର କରିଲା ହୃଦୟ ମଧ୍ୟନ। ହଁ। ମୋର ସ୍ୱାମୀକୁ ନେଇ ବାନ୍ଧିଲେ ପର୍ବତେ, ଆର ଯୋଡ଼େ ଟାଳିଏ ଦେବା ସୁର ଯେତେ ଯା କିଛି ବି ତ ଦେଲେ ନାହିଁ। ସତେ। ଆଗ ତେଣୁ ପ୍ରତିଶୋଧରେ ନିଶ୍ଚୟ ନେବି ବୋଲି। ହଁ ଗୋ। ନାଗ ଫାଶ ତିଆରିଲା ଯେ ଛଏଟା ଅତି ଯତ୍ନେ ରଖିଥିଲା। ତାପରେ ବାସୁକୀର ପତ୍ନୀ ହଉଛେ ମନସା। ସେ ମନସା ଚିନ୍ତା କଲା ଯେ ମୋର୍ ସ୍ୱାମୀକେ ନେଇକରି ପର୍ବତେ ଘିଚି ଘିଚି ବାନ୍ଧିକରି ସମୁଦ୍ର ମନ୍ଥନ କରୁଛନ୍। ଯେବେ ଦେବ ଯେତେ ବାହାରୁଛେ ସମୁଦ୍ର ମନ୍ଥନରୁ, ଦେବଗଣ ମାନେ ସବୁ ନେଇତେ ଯାଉଛନ୍। ର ରେ ବିଷ୍ଣୁ, ସିଅର ପ୍ରତିଶୋଧ ନେମି ବୋଲିକରି ଗୁଟେ ନାଗଫାଶ ଅସ୍ତ୍ର ତିଆରି କରି ରଖିଥିଲା। ବାବୁରେ, ଆଗ ସତ୍ୟ ତ୍ରେତା ଯୁଗ ଆଗତ ରାବଣର ପୁତ୍ର ସେ ଇନ୍ଦ୍ରଜିତ। ମନସାର ଝିଅଙ୍କୁ ବିବାହ ହେଲା ତ। ଆଗ ବାସୁକୀର ଝିଅ ଗୋ ନାମ ପ୍ରମୀଳା। ଇନ୍ଦ୍ରଜିତ ତାଙ୍କୁ ବିବାହ ହେଲା ଯେ ଯୌତୁକ ଭାବରେ ଜାଣ। ଆଗ ନାଗଫାଶ ଅସ୍ତ୍ର ଗୋ ମନସା ଆଣିନ ଇନ୍ଦ୍ରଜିତ ହସ୍ତେ ଦେଲା ରେ ଛଏନା। ଇନ୍ଦ୍ରଜିତ ରଖିଥିଲା ଗୋ। ବାବୁରେ, ଯେତେବେଲେ ତ୍ରେତୟା ଯୁଗ ହେଇଗଲା, ସେଇ ତ୍ରେତୟା ଯୁଗରେ ରାବଣର ପୁତ୍ର ହଉଛେ ଇନ୍ଦ୍ରଜିତ। ହଁ। ମନସାର ଝିକେ ବିହା ହେଲା। ମନସା ବୋଇଲେ କିଏ? ସେ ବାସୁକୀ ସର୍ପଙ୍କର ପତ୍ନୀ। ହଁ। ମନସାର ଝିଅ ନାଁ ହେଲା ପ୍ରମୀଳା। ହେନ୍ତା କାଁ? ଇନ୍ଦ୍ରଜିତକେ ଯେତେବେଳେ ପ୍ରମୀଳା ସାଙ୍ଗେ ବିହା କରିଦେଲେ, ସେଇ ମନସା ଇନ୍ଦ୍ରଜିତକେ ଯୌତୁକ ଭାବେ ଦେଇଥିଲା ନାଗପାଶ ଅସ୍ତ୍ର। କହିଥିଲା, ବାବୁରେ, ମହାଅସ୍ତ୍ରର ଯତ୍ନେ ରଖିଥିବ ରେ ବିଷ୍ଣୁ ସଙ୍ଗେ ଦିନରେ। ବାବୁରେ, କାଁ ବୋଲିଥିଲା? କାଁ ବୋଲିଥିଲା ଜାଣିଛ? ବାବୁରେ, ମହାଅସ୍ତ୍ର ଯତ୍ନେ ରଖିଥିବ, ଆର୍ ବିଷ୍ଣୁ ସଙ୍ଗେ ଦିନରେ ଯୁଦ୍ଧ ହଇବ। ପ୍ରହାରିବୁ ବାବୁ ଏ ମହାଶର, ନିଶ୍ଚୟ ବନ୍ଧା ଯିବ ଶ୍ରୀ ଚକ୍ରଧର ଯେ, ତେଣୁ ବନ୍ଧା କଲି ଧନ। ବାବୁରେ, ଯେତେବେଳେ କି ରରେ ବିଷ୍ଣୁ ପ୍ରତିଶୋଧ ନେବି ବୋଲି କହିଥିଲା, ସେ ସମୟରେ ରଖିନି ବୋଲିକିରି ତଥାସ୍ତୁ କରିଥିଲେ। ତେଣୁ ଲାଗି ସେଇ ନାଗପାଶ ଅସ୍ତ୍ରରେ ତ୍ରେତୟା ଯୁଗରେ ମୁଇଁ ବନ୍ଧା ପଡ଼ିଗନି। ବାବୁରେ, ତ ସଖା, ଆମେ ହେନ୍ତା ବି ଛାଡ଼ସୁଁ ଯେ। ବାବୁରେ, ଏ ମହାଅସ୍ତ୍ର ଯତ୍ନେ ରଖିଥିବ। ବାବୁରେ, ବିଷ୍ଣୁ ସଙ୍ଗେ ଦିନରେ ଯୁଦ୍ଧ ହଇବ। ପ୍ରହାରିବୁ ମହାଶର, ନିଶ୍ଚୟ ବନ୍ଧା ଯିବ ଶ୍ରୀ ଚକ୍ରଧର ଯେ, ତେଣୁ ବନ୍ଧା କଲି ଧନ। ଆଗ ବିଶ୍ୱାସ ହେଲେ ଗୋ ଯାଇନ ଦେଖିବ। କେନେ ଗୋ? କୁରେନ। ବୋଇଲେ? କୁରାନରେ ଦେଖିବ। କେନେ ଅଛେ? ଆଗ ଯଦି ଅବିଶ୍ୱାସ ଅଛି ଗୋ ମାଇ। କେନେ ଗୋ? ବାବୁରେ, ତ ସଖା, ବାବୁରେ, ମହାଅସ୍ତ୍ର ଯତ୍ନେ ରଖିଥିବ, ଆର୍ ବିଷ୍ଣୁ ସଙ୍ଗେ ଦିନରେ ଯୁଦ୍ଧ ହଇବ। ପ୍ରହାରିବ ମହାଶର, ନିଶ୍ଚୟ ବନ୍ଧା ଯିବ ଶ୍ରୀ ଚକ୍ରଧର ଯେ, ତେଣୁ ବନ୍ଧା କଲି ଧନ। ଆଗ ବିଶ୍ୱାସ ହେଲେ ଗୋ ଯାଇନ ଦେଖିବ। ଯୁଗ ବଶିଷ୍ଠ ରାମାୟଣରେ ଶୟନୀ, ଜଡ଼ିରେ ବିପ୍ର। ହଏ ଗୋ ମୋର ରାଧା ମାଇ, ତୁମର କବାଟ ଖୋଲ ଗୋ, ହଏ ଗୋ ମୋର ରାଧା ମାଇ। ବାବୁରେ, ଆଗୋ ମୁଇଁ ହେମି ତୁମର ଭଞ୍ଜା ପିଲା, ମୁଇଁ ହେମି ତୁମର ଭଞ୍ଜା ପିଲା ଗୋ, ମୁଇଁ ହେମି ତୋର ଭଞ୍ଜା ପିଲା। ଆଗୋ ତୁମେ ମୋର ମାଇ ଗୋ, ହଏ ଗୋ ମୋର ରାଧା ମାଇ। ତୁମର କବାଟ ଖୋଲ ଗୋ, ହଏ ଗୋ ମୋର ରାଧା ମାଇ। ଏ ମତେ ଗୁଲଗୁଲା ନାଇଁ କର ଗୋ, ହଏ ଗୋ ମୋର ରାଧା ମାଇ। ବାବୁରେ, ଆରେ ପୁନ୍ନି ପତ୍ର ଚକା ଚକା ପାଉଁଚର ଚକା। ଆରେ ପୁନ୍ନି ପତ୍ର ଚକା ଚକା। ଆରେ ତୁମର ରେ ମାଇ ଘୁରି ଯାଉଛେ ମଥା ଗୋ, ଆହା ମୋର ଲବଙ୍ଗ ପତା। ଜଗା, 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 ତୁମର ଲାଗି ସଦା ମାଇ ଘୁରି ଯାଉଛେ ମଥା ଗୋ, ଆହା ମୋର ଲବଙ୍ଗ ଲତା। ଆଗୋ ମନର କଥା ମନ ଜାନୁଛେ, ମନର କଥା ମନ ଜାନୁଛେ, ମନର କଥା। ଆରେ ମନର କଥା ମନ ଜାନୁଛେ, ମନର କଥା ମନ ଜାନୁଛେ, ମନର କଥା ମନ ଜାନୁଛେ। ଆର୍ ଘୁରି ଯାଉଛେ ମଥା ଗୋ, ହଏ ଗୋ ମୋ ରାଧା ମାଇ। ତୁମର କବାଟ ଖାଏ ଖୋଲ ଗୋ, ହଏ ଗୋ ମୋ ରାଧା ମାଇ। ମତେ ଗୁଲଗୁଲା ନାଇଁ କର ଗୋ, ହଏ ଗୋ ମୋ ରାଧା ମାଇ। ବାବୁରେ, ମାଇ ଘରକେ କହ, କବାଟଟା ଖୋଲି ଦେବେ। ନନିଲା, ଯାହା ଜନା ଗଲାନ ଆରି ମାନେ ନାଇଁ ମାନେ ନା, ଆର୍ କାଁ କର୍ମା ନାଇଁ କାଁ? ଆର୍ ସମସ୍ତ ଉତ୍ତର ଶୁଣିନ ରାଧିକା। ଆର୍ ମୌନ ହଇର। ଆର୍ କବାଟ ଭାଙ୍ଗିଣ ବସିଲେ ଶ୍ରୀକୃଷ୍ଣ। ଆହେ ରାଧିକା କୂଲେ ବସିଲେ। ଆର୍ ମତେ ସାରି ଦେଲା।